ତ ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନକେ ସମ୍ବଲପୁରୀ ଓଲ୍ଡ ସଙ୍ଗ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ତ ଆପଣମାନେ ଭିଡ଼ିଓର ଥମ୍ବନେଲ୍ ଦେଖିକି ଜାଣି ଯାଇଥିବେ କି ଭିଡ଼ିଓର ଟପିକ୍ ହେଉଛି କେନ୍ଟା। ତ ଭିଡ଼ିଓ ଟପିକ୍ ଆଗକେ ବଢ଼ବା ଆଗନୁ ମୋର୍ ଗୁଟେ ରିକ୍ୱେଷ୍ଟ କି ଯଦି ଆପଣମାନେ ନୂଆ ଆସିଛନ୍ ଆମର୍ ଚ୍ୟାନେଲ୍ରେ, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍ ଆର୍ ଲାଇକ୍ କରନ୍, କମେଣ୍ଟ କରନ୍ ଏବଂ ସେୟାର କରନ୍। ତ ଭିଡ଼ିଓ ଟପିକ୍କେ ଗଲେ, ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଯେତେ ବି ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଯେ ମାନେ ନିନା କି ଶାନ୍ତନୁ ସାହୁର ଗାନା ଅପଲୋଡ଼ ନିନା ବୋଲିକିନା। ତ ପ୍ରାୟ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଶାନ୍ତନୁ ସାହୁର ଗୋଟେ ନା ଗୋଟେ ବି ସଙ୍ଗ ଅପଲୋଡ଼ ହେଇଛେ। ତ 99% ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଅପଲୋଡ଼ ହେଇଛେ ଶାନ୍ତନୁ ସାହୁର ସଙ୍ଗ। ତ ଶାନ୍ତନୁ ସାହୁର ଉପରକେ ଗଲେ, ସେ 20,000ନୁ ବି ଅଧିକ ଗାନା ଗାଇ ସାରିଛନ୍। ସେ ଭିତରୁନ୍ 8ରୁ 10,000 ୟୁଟ୍ୟୁବ୍ରେ ଅପଲୋଡ଼ ହେଇଛେ। ତ ଆଉ ଯେତେ ବି ସଙ୍ଗ ଅଛେ, ସେ ସଙ୍ଗ ମାନେ କାହିଁକି ଗଲା, କେନେ ଅଛେ? ତ ପ୍ରାୟତଃ କିଛି ବର୍ଷ ତଲ୍‌କେ ଗଲେ, ସେବେଲେ ଚାଲୁଥିଲା CD cassette. ତ I think, ମୁଇଁ ଭାବୁଛେଁ କି ସେ ସଙ୍ଗ ମାନେ CD କ୍ୟାସେଟ୍ରେ ହିଁ ଥିବ। ତ ମୁଇଁ ଖୁବ୍ ଚେଷ୍ଟା କରୁଛେଁ କି ସେ ସଙ୍ଗ ମାନକେ ଆପଣମାନଙ୍କ ପାସ୍‌କେ ଆନ୍ମି। ତ ଆପଣମାନେ ଯେତେ ବି ମୋର୍ ଭିଡ଼ିଓ ଦେଖୁଛନ୍, ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ତ କରିଥାଉନ୍, ଯେ କି ଯେତେ ବି ଭିଡ଼ିଓ ଅପଲୋଡ଼ ହେବା, ତ ପହେଲା ଆପଣମାନଙ୍କ ପାସ୍‌କେ ଯିବା। ତ ଓକେ ଫ୍ରେଣ୍ଡସ୍, ନମସ୍କାର। ଆର୍ ଗୋଟେ ଧମାଲ ଭିଡ଼ିଓ ନେଇକିନା ଆନ୍ମି।